ହ୍ୟାଲୋ ଫ୍ରେଣ୍ଡ, ଜୁହାର। ମୁଇଁ ମିତା, ପଣ୍ଡାଷ୍ଟପ୍ ଭ୍ଲଗ୍‌କେ ଆପଣଙ୍କୁ ସ୍ୱାଗତ କରୁଛେଁ। ଇଟା ହଉଛେ ସକାଲର ଭିଡିଓ, ଯେନ୍ଟା କି ଭିଡିଓ ଇଟା ଆରମ୍ଭ କଲିନ। ଆଉ ସକାଲୁ ଯଦି ଭିଡିଓ ଆରମ୍ଭ ନି କରୁ ବେଲେ ଆର୍ ତ କରି ନି ହୁଏନ, ସେଥିର ଲାଗି। ତ ଇଟା ଟିଫିନ୍ ପତର କରି ସାରଲୁନ, ଯେନ୍ଟା କି ନାନୀ ମୁଇଁ କରି ଇଟା ଖାଉଛୁଁ। ଆଉ ଦୋସା କରିଥିଲୁ, ଆଉ ଯେ ନିକେ, ଏଟା ଚାହା ସାଙ୍ଗେ ଆମେ ଖାଉଛୁଁ। ଚଟନି ବୋଲେ ଦୋସା କରିଥିଲୁ, ଆଲୁ ଉଲା ସବୁ କରିଥିଲି ନା, ସେଟା ଭିଡିଓ ନି କରିନ, ଯେନ୍ଟା କି ଆମର ପୁରା ଦୋସା ଟାଇପ୍‌ର ପୁରା ହେନ୍ତା କରି କରି କରିଥିଲି। ତ ଛୁଆମାନେ ଥିଲେ ନିକେ ଏନ୍ତା ଜିନିଷ୍ ମାନେ କରବାକେ ପଡ଼ସି ଏକା, ଖାଏସନ୍ ବି। ଆଉ ଭିଡିଓରେ କଣ୍ଟିନ୍ୟୁ ରହୁନ୍, ମୂଲରୁ ଶେଷ ତକ୍ ଦେଖୁନ୍ ଭିଡିଓ। ଭିଡିଓ ଯଦି ଭଲ୍ ଲାଇକ୍ କରବେ, ସେୟାର କରବେ, ଯେନ୍ ମାନେ ନୂଆ ଆଇଥିବେ ସବସ୍କ୍ରାଇବ୍ କରବେ। ତ ଛୁଆମାନେ ଥିଲେ ନିକେ ଏନ୍ତା ଜିନିଷ୍ ମାନେ ପସନ୍ଦ କରସନ୍। ଆର୍ ଛୁଆମାନେ ଥିଲେ ବୋଲିକେ ଆମେ ଘରେ ଥିଲେ ବି ଜିନିଷ୍ ମାନେ ବନାସୁଁ। ଆରୁ ଛନାପନା ଇଟା ଟିକେ ବେଶୀ ନି କରବାର୍ ନ, କମ୍ କରୁଛୁଁ। ତ ସେଥିର ଲାଗି ବୋଲେ କମ୍ ବୋଲେ ବହୁତ୍ କମିଗଲାନ ଆଘର୍ ଏନ୍ତା। ତ ଆରୁ ନି କରବାର୍ ନ। ବୋଲେ ଚାଲୁନ୍, ଆଜି ଦିନ ଭର୍ ଫେର୍ କାଣା କାଣା ରାନ୍ଧୁଛେଁ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ, ଭିଡିଓରେ ରହୁନ୍। ଇଟା ନିକେ ଟିଫିନ୍ ଟୁଫାନ୍ ଖାଇ ସାରଲୁନ, ଆଉ ଦାଏଲ୍ ଏଟା ବସେଇଦେନି। ଦାଏଲ୍ ହେଇଗଲା ପରେ ଇଟା ମିଠା ଚଟନି ବନଉଛେ, ତେଲ୍ ବତୁରେଇ ଦେଇଥିନି। ବେଲେ ଇଟା ଛୁଆମାନେ ଇଟା ଖରା ମାସ ଯାକ ରହବେ ଘରେ, ଛୁଟି ଦିନ, ଆଉ ଖରା ଦିନ ତ ଭୋକ୍ ବି କରସି, କେତେବେଲେ କାଣା ଖାଇମି, କାଣା କରମି ବୋଲବେ। ହେଥିଲାଗି ନିକେ ଚଟନି ଚୁଟନା, ପାପଡ଼ି ହେନ୍ତା ମାନେ ବନେଇ କରି ରଖିଥିଲି। ନିକେ ଚନା ଆଲୁ ଟିକେ ବତୁରେଇ ଦବ କି ସିଝେଇ ଦବ ବୋଲେ ଚାଟ୍ କରି କରି ହେନ୍ତା କରିକି ଯେନ୍ ଦିନ ଯେନ୍ଟା ହେବା ମନ୍ କରିକି ଖାଇବେ, ଗୁପଚୁପ୍ କରିବେ। ତ ହେଥିର ଲାଗି ଇଟା ଚଟନି ବନଉଛେଁ। ତ ଇଟା ହେଇଗଲା। ସବୁ ଶିଶି ମାନେ ଧୁଇ କରି ଏଥିରେ ଥିଲା ବନେଇ ଦେଇଥିଲି, ଆଉ ରଖିଥିଲି ବୋଲେ ଏଇଟା ଟିକେ ଥିଲା, ହେଥିରେ ମିଶେଇ ଦେଇଛେ। ହେଲା, ପଛେ ମୋଟା ହେଇଯିବା। ଆଉ ବେଶୀ ମୋଟା ହେଇଗଲେ ନିକେ ଦେଲା ବେଲକେ ଲଥଲଇ ଯାଏସି, ହେଥିର ଲାଗି। ଟିଫିନ୍ ପତର୍ ସରିଲା ପରେ ଇଟା ଦାଏଲ୍ କରିଦେଇଥିଲି ଆଉ ଶାଗ୍ ରାନ୍ଧି ଦେଇଛେଁ, ଆଉ କିଛି ନାଇଁ ରାନ୍ଧବାର୍ ତାଲି। କାଣା ରାନ୍ଧମୁ ବୋଲି କନଫ୍ୟୁଜ୍‌ରେ ଅଛୁଁ। ଆଉ ଦିନେ ଦିନେ ହେନ୍ତା ହେସି, କାଣା ରାନ୍ଧମୁ, କାଣା ରାନ୍ଧମୁ ବୋଲିକରି, ଆର୍ ଜାଣା ହଉ ଟିକେ କରି କରି ରଖିଦେଇଥିବେ, ଫେର୍ ପଛେ ଜାଣା ହଉ କରବାକେ ପଡ଼ସି। ତ ଇଟା ମାଛ୍ ଭାଜ୍ମି। ଆଉ ଆଜି ଶୁକ୍ରବାର ବି, ଆଉ ବହୁତ ଦିନ ହେଲାନ ବଡ଼ ମାଛ୍ ବି ନି ଖାଏବା। ଏଟା ଭାଜି ଦେସି, ତେଲ୍ ଗରମ ହେଇଗଲାନ। ଏଟା ମାଛ୍ ଆନିଥିଲେ, ଆଉ ମାଛ୍ ଆନି ସାରଲା ପରେ ନିକେ ପଛେ ନିକେ ଏଟା ଛୁଆମାନେ ବୋଇଲେ ଲୋପା ଘରେ ସମସ୍ତେ ଅଛନ୍ ବୋଇଲେ, ଆଉ ଏଟା ଫିର୍ ଚିକେନ୍ ଆନିଦେଲେ ବୋଇଲେ ଆମେ ତ ମାଛ୍ ମୁଚା ଖାଏମୁ, ଏଟା ଛୁଆମାନେ ଚିକେନ୍ ଖାଏବେ। ତ ସେଥିର ଲାଗି ଏଟା କଷି ଦଉଛେଁ, ବସେଇ ଦଉଛେଁ, ପୁରା ବିନା ପାଏନ୍ ଦେଇକରି ଏଟା ଖାଲି ଢାପି ଢାପି କରି ବସେଇ ଦେଇଛେଁ, କଷି ଦେଇଛେଁ। ଆଉ ଏନ୍ତା କରି ରାନ୍ଧବେ ନିକେ ବହୁତ ବଢ଼ିଆ ହେସି। ଆର୍ ଢେର୍ ସାରା ପୁରା ଧନିଆ ପତର୍ ଦେଇଦେବେ, ନି କହୁନ, ପୁରା ସୁନ୍ଦର ଦିଶୁଛେ ବି ରାନ୍ଧଲାଟା। ତ ଛୁଆମାନଙ୍କର୍ ଲାଗି ଏଟା ଚିକେନ୍ କଷା ପଛେ କରିଦେଲୁ, ଆର୍ ଅଲଗାଟା କିଛି ବି ନାଇଁ ରାନ୍ଧିନ, ଏଟା ଦାଏଲ୍ ଆର୍ ଶାଗ୍ କରିଦେଇଥିଲି। ତାପରେ ହେଟା ମାଛ ଆନଲେ, ଆମର୍ ଲାଗି ମାଛ ବି ଭାଜିଦେଲୁ, ରନ୍ଧା ରୁନ୍ଧି ନାଇଁ କରିନ ମାଛ। ଏଟା ଡାଇରେକ୍ଟ ଖାଲି ମାଛ ଭାଜିଦେଲି। ଆଉ ଇଟା ନିକେ ଚିକେନ୍‌କେ ତାୱା ଭଜା କରିଦେଇଛେଁ। ଦାଦା କହିଲେ ବୋଲେ ପିଠଉ ମସଲା ଦେଇକରି ଇଟା ନୂଆ ପ୍ରକାରେ ପୁରା ଭାଜି ଦେଇଛେଁ। ଆରୁ ବଢ଼ିଆ ହେଇଥିଲା ବୋଲୁଥିଲେ, ପୁରା ବଢ଼ିଆ, ପୁରା ଭଜା ବାଗିନ୍ ହେଇଥିଲା, କଡ଼କଡ଼ା ହେଇଥିଲା ବୋଇଲେ। ତ ଇଟାକେ ନିକେ ପୁରା ପିଠଉ ଦେଇକରି ଭାଜିଥିଲି। ଏନ୍ତା କରି ଯେ ଯେ ବି ଭାଜି ବୋଇଲେ ନିକେ ରେସିପି ମାଗଲେ ଦେଇଦେମି। ତ ଇଟା ଥିଲା ଆଜି ରନ୍ଧା ବଢ଼ା ଏତେ। ଇଟା ଦହି ମିର୍ଚା ବନାମି, ଦହିରେ ମେଥି ଦେଇକରି। ବୋଇଲେ କାଲ୍ ରାତିରେ ନିକେ ମିର୍ଚା କାଟିକରି ଦହି ଦେଇଥିଲି ନ, ଆର୍ ଭିଡିଓ ନି କରି ପାରଲି ନ ଦହି ଦେଲାଟା। ବୋଇଲେ ଇଟା ଦେଇ ଦେଇଛେଁ ରାତିରେ, ଟିକେ ଟିକେ ସିଝିଲାନ। ଏଥିରେ ନିକେ ମେଥି, ରାତି ହେଇଗଲା ଯେ ମେଥି ନି ଦେଇନ। ଆଉ ଏଥିରେ ଦେମା ନୁନ୍। ଦେଖୁନ୍, ଇଟା ମେଥିକେ ଭାଜି ଦେଇଛେଁ, ଗୁଣ୍ଡ କରିଦେଇଛେଁ, ଆଉ ଏଥିରେ ଦେମା। ଆମେ ଏତେ ମେଥି ଦେମା। ତାପରେ ମେଥି ଟିକେ ଦେମା, ଇ ମେଥି ବୋଲଛେଁ, ସରି, ହିଙ୍ଗୁ ଟିକେ ଦେମା। ବାସ୍ନା ତାର୍ ବଢ଼ିଆ ଆଏସି ଏଥିରେ, ତ ଏତେ ଦେଇଦେମା। ଆଉ ଇଟାକେ ନିକେ ହାତେ ମିଶାମା ସବୁକେ। ତ ମେଥି ଦେଖମା କେତେ ଲାଗ୍ବା, ନାଇଁ ହେଲେ ନିକେ ଆଉ ଟିକେ ଦେମା। ଆଉ ଟିକେ ମେଥି ଲାଗ୍ବା। ସବୁ ମେଥି ଦେଇଦେମା। ଆଉ ଇଟା ଶୁଖେଇ କରି ପୁରା ଭାଜି କରି ଖାଇଲେ ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ତ ଇଟା ଫେର୍ ଢାପି କରି ଆଜି ଦିନଟେ ପୁରା ରଖିଦେମା। କାଲି ରହିଛେ ରାତିରେ, ନାଇଁ, ନାଇଁ, ସକାଲେ ଦେଇଥିଲି ଦହି। ତାପରେ ଇଟା ଆଜି ଦିନ ଯାକର ରହେବା, ରାତିରେ ରହେବା, କାଲି ଯାଇ ଇଟାକେ ଶୁଖାମା। ତାପରେ ଇଟା ଦେଇଦେଲି ସବୁ ଘାଣ୍ଟି ପୁରା ମିଶେଇ ଦେଇକି ରଖିଦେଲି, ହିଙ୍ଗୁ, ନୁନ୍ ଆଉ ମେଥି, ଦହି ତ ଦିଆ ହେଇଥିଲା ନ। ତାପରେ ଦେଖୁନ୍, ଇଟା କାଟି ଦେଇଛେ ଏନ୍ତା ଏନ୍ତା କରି ପିସ୍ କରି। ପିସ୍ କରି କାଟିଲେ କ୍ଷତି ନି ହୁଏ, ରାଗ କଲେ ବି ପିସେ ଖାଇପାରବେ। ବାକି ଇଟା ଇ ମିର୍ଚା ନିକେଁ, ଯଦି ଆମେ ରାୟପୁରିଆ ମିର୍ଚା କଲେ ବହୁତ ବଢ଼ିଆ ହେସି। ଇଟା ଆମର୍ ଦେଶୀ ମିର୍ଚା, ସେଟା ଟିକେ ମୁଟା ମୁଟା ହେସି, ରାଗ ବେଶୀ ନି କରେ। ସବୁ ମିଶେଇ ସାରିଲାନ, ଏଟା ଫେର୍ ଢାପି କରି ରଖିଦେମା। ଇଟା ରନ୍ଧା ବଢ଼ା ସଇଲା। ଆଉ ଇଟା ମେଥି ମିର୍ଚା ତାମାନେ ଖରା କରିଥିଲା ନ, ଟିକେ ଟାଇମ୍ ହେଇଯାଇଥିଲା ନ ଶୁଖାଲା ବେଲକେ, ତ ସେଥିର ଲାଗି ଜଲ୍ଦି ଶୁଖେଇ ଦେଲେ କାଣା ସେ ଖରା ଠିକ୍ ପାଉଥିବା ବେଲେ ଜଲ୍ଦି ଶୁଖି ଯାଏସି। ବୋଇଲେ ଇଟା ମେଥି କେତେଟା 2 ଦିନ 3 ଦିନ କରି ରଖିଦେଲି ଆଗରୁ ଦେଇ ଦେଇ କରି। ତାପରେ ମେଥି ଏଟା ରାତିରେ ଦେଇଥିଲି ସବୁ ମେଥି, ନୁନ୍ ନୁନା, ହିଙ୍ଗୁ ହୁଙ୍ଗା ଦେଇକରି ତ ଘାଣ୍ଟି କରି ରଖିଦେଲି। ଇଟା ସକାଲୁ ନିକେଁ, ଖରା ଆସ୍ଲା ପରେ ଇଟା ଶୁଖେଇ ଦଉଛେଁ। ତ ଫୁଲଟାଟି ଇଟା ଦଉଛେଁ। ଯଦି ଯିଏ ଦେବା ନିକେଁ ଥାଲି ମାନକୁ ବି ଦେଇ ପାରବେ, ଆର୍ ଯେନ୍ ଜରି ଥିଲେ ନିକେଁ ଜରିରେ ଦେଲେ ବହୁତ ବଢ଼ିଆ ହେସି। ଆଉ ଯେନ୍ ଦହି ନି ଲାଗିଥିସି କେଁ, ସେ ଦହି ତାମାନେ ଇ ଫୁଲଟାଟି ଲାଗି ଯାଏସି ଟିକେ। ଏଟା ଟିକେ ସେ ଖର୍ ବାଗିନ୍ଟା ଯଦି ଚିକନ୍ ବାଗିନ୍ ଥି ଦେଲେ ନିକେ ବଢ଼ିଆ ହେସି, ଦହି ନି ଲାଗେ, ଗୁଟା ଗୁଟା ହେସି। ଆର୍ ମୁଇଁ ଇଟା ଦେଲି ସେ ଦେଶୀ ଆମର୍ ଦହି, ଯେନ୍ଟା କି ପୁରା ଗୁରସ୍ରେ ବନାଲାଟା, କିନ୍ତୁ ଟିକେ ପାଏନ୍ ଅଂଶ ଥିଲା, ତ ସେଥିର ଲାଗି ବେଶୀ ଟିକେ ମୁଟା ମୁଟା ନି ଲାଗି। ନି ହେଲେ ଯଦି ସେ ଆମେ ଘିନଲା ଦହି ପାକେଟ୍ରଟା ଯଦି ଦେମା ବୋଲେ ନି, ଟିକେ ଇଟା କରିକି ସେଟା ମୁଟା ରହେସି କି ନି, ବୋଇଲେ ବଢ଼ିଆ ପୁରା ଲଟକି କରି ରହେସି। ଏଥିରେ ଟିକେ କମ୍ କମ୍ ଲାଗଲା ବୋଇଲେ, ବାକି ନିକେ ବହୁତ ବଢ଼ିଆ ହେଇଥିଲା। ତ ମେଥି ମିର୍ଚା ବି ରେଡ଼ି ହେଇଗଲା।